ମୁଇଁ ତମର୍ ନାଁ କାଁ କହ? ମୋର୍ ନାଁ ଗଙ୍ଗାଧର ସାହା ଆଜ୍ଞା। ହଁ। ମୋର୍ ଘର୍ ଯେ ଝାଙ୍କପାଲି। ଆଉ ପୋଷ୍ଟ ଖଲିଆପାଲି, ଜିଲ୍ଲା ବରଗଡ଼। ଆପ୍ ଆର୍ମିର ମୁଇଁ ଜିଲ୍ଲା ପ୍ରେସିଡେଣ୍ଟ, କୋଅର୍ଡିନେଟର ଅଛେଁ ଇହାଦେ। ଆଉ ବର୍ତ୍ତମାନ ମୁଇଁ ସେବା କରବାର୍ ଲାଗି ଯାଉଛେଁ। ଜନସେବା ଆଉ ଆନ୍ଦୋଳନର ସଂଗ୍ରାମୀ ଆଏ ମୁଇଁ। ସବୁ ସଂଗଠନଥି ଅଛେଁ, ଜନ ଆନ୍ଦୋଳନଥି ଅଛେଁ, ନିୟମଗିରି ଆନ୍ଦୋଳନଥି, ଇ ଚାଷୀ ଆନ୍ଦୋଳନଥି, ସବୁଥି ସକ୍ରିୟ ଅଛେଁ ମୁଇଁ ଆଜ୍ଞା। ଆଉ ବିଧାୟକ ଭାବରେ ମତେ କେଜରିୱାଲ ଦେଇଛନ୍ ମତେ। ଠିକ୍ ଅଛି, ଠିକ୍। ଆଉ ଚାଷୀ ଲାଗି ଯେନ୍ତା ଲଢ଼ମି ପୁରା କର୍ମି ଆଉ ସବୁ ମାଫି ପାଏନ୍ ଯୋଗେଇ ଦିଆଯିବା ଆଉ ବିଜୁଲି ମାଫି ଚାଷୀ ଲାଗି କରାଯିବା ବୋଲି ତାର୍ ପ୍ରତିଶ୍ରୁତି ଅଛେ। ଚାଷୀ ଭତ୍ତା ଲାଗି ଲଢ଼ମି। ବିଭିନ୍ନ ପ୍ରକାର ଋଣ ଛାଡ଼ ଉପରେ କାଣା ଋଣ ଛାଡ଼ ଉପରେ ବି ଚଲବା। ଆଉ ଧାନ୍ର ମୂଲ୍ୟାଙ୍କନ କରାଯିବା, ହେଥିର୍ ଲାଗି ବି ଲଢ଼ମି। ଆଉ ଚାଷୀ ସଂଗଠନରୁ ଇଟା ମତେ ଦେଇଛନ୍। ଆଉ ସମତା ଭବନ କରବାର୍ ଲାଗି ବି ଚାଲୁଛେ ଯୋଜନା। ଇନ ଯେନ୍ ଏମଏଲଏ ମାନେ ଉଠିଛନ୍, ହଁ। ଆଗାଡ଼େ ବିଜୟ ବରିହା କୁହାଯାଉ, ସତ୍ୟ ସାହୁ କୁହାଯାଉ, କୁନା ପୁରୋହିତ କୁହାଯାଉ, ତାକର୍ ବିଷୟରେ କାଣା ଆପଣଙ୍କର ମତ ଅଛି? ବିଜୟ ବରିହା ନିଜର୍ ଲାଗି କରିଛେ, ଗାଡ଼ି ମଟର କିଣିଛେ। ଆଉ ଜିଲ୍ଲାକେ ପାର୍ କଲା ନୂଆପଡ଼ା, ଆଉ ଲାଲ ବତି ଲିଭି ଗଲା, କହିଥିଲା ଆଦିବାସୀ ହରିଜନ ମନ୍ତ୍ରୀ। ଆଚ୍ଛା। 4 ଦିନ ଚଲେଇ ନି ପାରଲା। ସେଟାକେ ଲୋକ୍ ପସନ୍ଦ ନି କରବାର୍। ଆଉ ପିଠା ଥି ଇହାଦେ ଭୋଟ୍ ଦଉଛେ। ବିଭିନ୍ନ ପ୍ରକାର ପିଠା ନେଇକି ମହିଳାମାନେ ସଂଗଠନ କରି କରୁଛେ, ସେଠି କଣ ଜିତି ପାରବା ହେ? ଆଉ ତାପରେ ଆମର ଇ ସତ୍ୟ ସାହୁର କଥା? ସତ୍ୟ ସାହୁର ବି କିଛି ନି ହୁଏ, ତାରଟା କିଛି କରିନି, ସେ ଗେଲ୍ଟି ଫେକ୍ଟ୍ରି କରିଛି ବୋଲି ଲୋକ୍ କହୁଛନ୍, ମତାମତରେ ମୁଇଁ ଯାହା ଶୁଣିଛେଁ। ଆଉ ହେତାର ଦ୍ୱାରା ବି କିଛି ହେଇପାରିବ ନାହିଁ। ଆଉ କୁନା ପୁରୋହିତ ଇହାଦେ ତ କୁନା ପୁରୋହିତ ଖାଲି ଆହ୍ଲାଦ ଦେସି, ସାନ୍ତ୍ୱନାମୂଳକ ଏ, କିଛି କରିପାରିବ ନାହିଁ। ସ୍ୱାର୍ଥୀ ବୋଲୁଥିଲା। ସ୍ୱାର୍ଥୀ ଲୋକେ। ହଁ। ମୁଁ ସବୁ ମତାମତ ଜାଣିଛେଁ। ତମେ ଗଲେ କାଣା କରବ ଟିକେ ଆଗକେ, ଇମାନଙ୍କରନୁ ଅଲଗା ହିସାବେ କରବ? ହଁ, ଅଲଗା ହିସାବେ। ମୋର୍ ଇଟା ୱାଇଫ ନାଇନ ଆଜ୍ଞା, ଚଡ଼କ ମାରିକି 6 ବର୍ଷ ହେଲା ଖରାପ ହେଇଗଲେନ। ହଁ। ସେ ସେବା ଲଢ଼ୁଛେ, ଝିଅ ଗୁଟେ ବଟାଲିନ, ଝିଅ ଗୁଟେ, ପୁଅ ଗୁଟେ, ତିନି ଜଣ ଅଛୁ ଆମେ। ମୁଇଁ ସାଇକେଲ দিয়ে ଅତିକ୍ରମ କରିଛେ ଏଇଟା। ହଁ। ଆଉ ସାରିଦେଲିନ, ପେଙ୍ଗମାଲ ବ୍ଲକର ନଅଟା ପଞ୍ଚାୟତ ବାକି ଅଛେ। ଆଚ୍ଛା, ଆଚ୍ଛା। ପ୍ରଚାର କରବାର୍ ଲାଗି। ଲୋକ ସମର୍ଥନ କେନ୍ତା ମିଲୁଛେ? ଯେନ୍କି ଗଲେ କେନ୍ତା ନାଇଁ, ଠିକ୍ ଅଛେ, ସମର୍ଥନ ଠିକ୍ ଅଛେ, ମୋର୍ ପାଖେ 50% ଅଛେ। ଆଚ୍ଛା, ଆଚ୍ଛା। ହଁ। ଆଉ କେଜରିୱାଲକେ କେବେ ଆନବାର୍ ଲାଗି ଓଡ଼ିଶାକେ ଚେଷ୍ଟା କରୁଛ? ହଁ, ଚେଷ୍ଟା କରବା ଆଜ୍ଞା। ଦିନେ ଅଧେ ଇଆଡ଼କେ ବୁଲେ ହଁ, ମୁଇଁ ଯିମି ତାର୍। ଆଉ ଶନି ମନ୍ଦିର ବି ଚାଲୁଛେ ଆଜ୍ଞା, ମୁଇଁ ନିଜେ କରିଛେ, ସମସ୍ତଙ୍କର ସହଯୋଗରେ ହଉଛେ। ଆଜ୍ଞା। ନା, ନା, ମାଗି କରି। ହଁ। ମନ୍ଦିର ଖାଲି ରତ୍ନମୁଦକ ବାକି ରହିଯାଇଛେ। ହଁ, ହଁ। ହେଟା ବି ସମାପନ ହେବାକେ ଯାଉଛେ। ଯେ ତମେ ଏଇ ଯେନ୍ ସାଇକେଲଥି ବୁଲୁଛ, ହଁ। ଖାନା ପିନା କେନ୍ତା ବ୍ୟବସ୍ଥା କରୁଛ ନିଜର? ଖାନା ପିନା ଅକେ ଖାଇମି ଆଜ୍ଞା। ହେନ୍ତା ରହିସି ଆଉ ସିଙ୍ଗଡ଼ା ଚୁଡ଼ି ଆଲୁ ଚପ୍ ଚୁଆ କରି ଖାଇ ରହିଯାସି। ସେଟା ନାଇଁ କି ତମର କେନ? ନାଇଁ ଆଜ୍ଞା, କିଛି ନାଇଁ। କିଛି ବ୍ୟବସ୍ଥା ନାଇଁ କରି ପାରବାର୍? ନାଇଁ, ମୁଇଁ ନିଜେ ଏକଲା ବୁଲୁଛେ। ଆଉ ଯେନ ବିହା କି କାମ ଘର ମାନକୁ ଯାଏସି, ଠିଆ ହେଇକରି ସେନ ଖାଏସି ଭୋଜି ଭାତି। ଠିକ୍ ଅଛି। ହେନ୍ତା କି ଜୀବନ ଯାପନ କରୁଛେ। କରୁଛେ ଆଜ୍ଞା। ତମେ କେତେ ଦିନ ହେଲା ଏଇଟା ବୁଲୁଛ, ଏଇ ଅଭିଯାନ ବାହାରିଛ? ଗଲା ବର୍ଷ ହେଲା ଚାଲୁଛେ। କେଜରିୱାଲ ସାଙ୍ଗେ ପୁରା ସାକ୍ଷାତ କରି ସାରିଛ? କେଜରିୱାଲ ସେ ସାକ୍ଷାତ ନାଇଁ କରବା, ଖାଲି ଜାଣିଛେ, କେଜରିୱାଲ ଜାଣିଛେ ମତେ। ଜାଣିଛେ? ହଁ। ଲିଙ୍ଗରାଜ ଆଜାଦ ବି ଅଛନ୍ କଳାହାଣ୍ଡିର, ହଁ। ଲିଙ୍ଗରାଜ ପ୍ରଧାନ ଅଛନ୍। ହଁ। ସଜ୍ଜନ କୁମାର। ନାଇଁ, ଲିଙ୍ଗରାଜ ପ୍ରଧାନ ମଝି ତ ଦଲ ଛାଡ଼ିଦେଲେ। ନାଇଁ, ଚାଷୀଥି ଅଛନ୍। ହଁ, ଆପ୍ ନୁ ଯେନ୍ ଏମପି ଟିକେଟ ଥି ଲଢ଼ିଥିଲେ, ହଁ। ତାପରେ ତ ନିଜେ ଇସ୍ତଫା ଦେଇଦେଲେ। ହଁ। ବେଲେ ସମର୍ଥନ କରୁଛନ୍ ଆମକୁ। କରୁଛନ୍? ହଁ। ହଁ। ଅମିତ ଶାହ, ଅମିତ ପାତ୍ର ଉଠବା ଲୋକସଭା ଥି, ଆପ୍ ଥି। ହଁ, ହଁ। ଆମର କଣ୍ଟିନ୍ୟୁଏନ୍ସି ଥି। ବରଗଡ଼ର। ହଁ। ହଁ, ହଁ। ଆଉ କାଣା କାଣା କହେବେ କହୁନ୍ ଆଜ୍ଞା? କାଣା କହେମି ବୋଇଲେ, ତମେ ଯଦି ଏମଏଲଏ ଥି ନି ଉଠିକିରି ଏମପି ଥି କାଏଁ ହେଲେ ନି ଉଠବାର୍? ନାଇଁ ଆଜ୍ଞା, ମୁଇଁ ମୋର୍ ହେତ୍କି କେପାସିଟି ନାଇଁ ଆଜ୍ଞା, ମୁଇଁ ନି ଏମପି ଥି ପହେଲା 5 ବର୍ଷ କରସି, ତାରପରେ ଦେଖବା ଉପରକେ। ଏମଏଲଏ ଥି କରିକିରି ଗଲା। ହଏ। ହଏ। ଆଉ ଯଦି ଏମଏଲଏ ତମର ସରକାର ଗଢ଼େ ବୋଇଲେ ତମେ କାଁ ମନ୍ତ୍ରୀ ହେବାର୍ ଲାଗି ଚେଷ୍ଟା କରବ? ହେଟା ଆଉ କାଣା ଆଜ୍ଞା, କୃଷି ମନ୍ତ୍ରୀ କି ଶ୍ରମ ମନ୍ତ୍ରୀ ଦେବା ମତେ, ଆଉ କାଣା ଦେବା? ହଁ, ହଁ। ଯଦି ତମକୁ କେଜରିୱାଲ କହନ୍ ଯେ ତମେ ନାଇଁ ଦିଲ୍ଲୀ ନୁ ରାଜ୍ୟସଭାକେ ଯାଅ ବୋଇଲେ ଯିବ କି କେନ୍ତା? ହଁ, ଯିମି ଆଜ୍ଞା। ହଁ। ହଁ। ତାକର ସେନ ତ ତାକର ସରକାର ଅଛେ। ଅଛେ। ରାଜ୍ୟସଭାକେ ଯଦି ତମକୁ ପଠାଯାଏ ବୋଇଲେ ତମେ ଇନର କେନ୍ ଜିନିଷ ଉଠାବ, ଇନର କଥା ମାନେ? ଇନର କଥା ମାନେ ଚାଷୀ ମାନଙ୍କର ଉଠାମା, ଯେ ଆମକୁ ଦେଶକେ ପୁଷୁଛେ, ଖାଦ୍ୟ ଯୋଗାଉଛେ, ତାର ଲାଗି କର୍ମା, ହଁ। ଗରିବର ଲାଗି ବି କର୍ମା। ହଁ। ସମସ୍ତଙ୍କର ଲାଗି କର୍ମା, ରୋଡ ରାସ୍ତା ବି ଦେଖବା। ହଁ, ହଁ। ଯେନ୍ ଗାଁକେ ଦେଖବ ତ ରୋଡ ନାଇଁ ନ, ହଁ, ହଁ। ମତେ କହୁଛନ୍। କେନ ମନ୍ଦିର ଅଧା କରିଛେ ବୋଲୁଛନ୍, କେନ ବନ୍ଧଘାଟ ନାଇଁ ନ ବୋଲି ସବୁ କଥା, କେନ ବୋରିଂ ଚୁଆ ନାଇଁ ନ ବୋଲୁଛନ୍। ଏ ସବୁ କଥା ମତେ ଉତ୍ଥାପନ କରୁଛନ୍। ଆଉ ବଡ଼ ସାନଖେମୁଣ୍ଡି ରାସ୍ତା ନାଇଁ ନା ବୋଇଲେ ମତେ। ହଁ। ଲୁହୁରାକୋଟ ନ ବି ରାସ୍ତା ନାଇଁ ନ, କେନ୍ତା ଚାଲମୁ ବୋଇଲେ, ଦହିଗାଁ ବାଟ ନ ନଦୀ ରାସ୍ତା ବି ନାଇଁ ନ ବୋଇଲେ, ତିନିଟା ପ୍ରୋଗ୍ରାମ ସବୁବେଲେ ଚାଲୁଛେ। ଇହାଦେ ତ ଭଲ୍ MLA ଗୁଟେ ଅଛନ୍, ଟିଭି ଆତି ବହୁତ ବାହାରୁଛନ୍, ଲୋକକେ ଧରି ପକାସନ୍, ପେଇ କରି ପକାସନ୍, ତାକର୍ ଉପରେ ତମକୁ କେନ୍ତା ଫେର୍ ପସନ୍ଦ କରୁଛନ୍ ଲୋକ୍? ମୁଇଁ ତାର୍ ସାଙ୍ଗେ ଥିଲି ପହେଲା ଆଜ୍ଞା, ମୋର୍ ଲାଗି 6000 ଭୋଟ ଜିତିଥିଲା। ଓହୋ। ବିଜେପିରୁ ଖାସ୍ ଲୋକ୍ ଥିଲି, ମୁଇଁ ଅଲଗି ହେଲି ନ, 6 ଭୋଟ ଥିଲା ନ। ହଁ। ମୁଇଁ ଜିତେଇଥିଲି କୁନା ପୁରୋହିତକେ। ହଁ, ଇହାଦେ କାଁ ହେଲେ ସେ ବିରୋଧ କରୁଛ? ନାଇଁ, ବିରୋଧ କରମି ନି ଆଜ୍ଞା। କେନ୍ତା ତାହାକେ ଲୋକ୍ ପସନ୍ଦ ନି କରବା ଭେଲ୍? ନାଇଁ, ନାଇଁ କରବା ତାହାକେ ପସନ୍ଦ। ହଁ। ମୋର୍ ଲାଗି ଜିତିଥିଲା, ଇହାଦେ ବି ମତେ କହୁଛେ, ତାର୍ ଲାଗି ମୁଇଁ ହାରିଯିମି ବୋଲିକି ସବୁଠାନେ କହୁଛେ। ହଁ, ଠିକ୍ ହେ। ସେ ପେଇ କରି ପକାସନ୍, ଲୋକେ ସୁଆଁଲି ଆନି ପକାସନ୍ ବୋଲୁଥିଲ, କିନ୍ତୁ ସେ ତ ଭଲ୍ ଲୋକ୍ ନି। ନାଇଁ, ଭଲ୍ ଲୋକ୍ ଏଟା, ଅଫିସର ମାନକେ ଡରେଇ ପାରବାନି ଆଜ୍ଞା। ଖାଲି ଡରି ମରୁଛେ। ଓହୋ। କହି ନି ପାରବାର୍, ସରପଞ୍ଚ ବି କହି ନି ପାରବାର୍। ଡାକ୍ତରଖାନା ଦି ଔଷଧ ନାଇଁ ନ ବି। ହଁ। ଆମର୍ ପଦମପୁର ଡାକ୍ତରଖାନା ଦି। ଟିଭି ଥି ସବୁବେଲେ ବାହାରୁଛନ୍, ସବୁବେଲେ। ଦେଖେଇ ହଉଛେ, ନିଜର ଦେଖେଇ ହେବାର୍ ଲାଗି, ସଂଗଠନ ନାଇଁ ନ। ହଁ। ଖାଲି ସେ ଏବସେଣ୍ଟ ନି ପଡ଼ି ବୋଲିକି ତାକେ ପ୍ରଥମ MLA ବୋଲି କହିଛନ୍। ହଁ, ହଁ। ଏବସେଣ୍ଟ ନି ପଡ଼ି କିନି ଏସେମ୍ବଲି ଥି। ହଁ, ହଁ। ନାଇଁ ତ ସମାଜ ସେବା ତାର୍ ଠାନେ ନାହିଁ ନ। ନାଇଁ ନ। ହଁ। ଖାଲି ପୁଟଲାବା ସମସ୍ୟା ଅଛେ ତାର୍ ନ। ପୁଟଲାବାର ବୋଇଲେ? ହଁ, ଏନ୍ତା ପୁଟଲାବାଟା, ଏନ୍ତା ସୁଆଁଲବାଟା ଅଛେ ତାର୍ ନ। ହଁ। ସେଟା ଭଲ୍ ନି ଲାଗେ? ନାଇଁ, ବିଲକୁଲ ନାଇଁ ଲାଗେ। ଜଣେକେ ସୁଆଁଲି ଦେଲେ ଭଲ୍ ନି ଲାଗେ? ନାଇଁ, ଖାଲି ସୁଆଁଲେ ହେବା କି ତାର୍ କାମ କଲେ ତ ହେବା। ହଁ। ବିପଦ ସମ୍ପଦକେ କାଟଲେ ତ ହେବା। ହଁ। ତମେ କେତେ ହଜାର ଭୋଟ ଥି ଜିତବାର୍ ଲାଗି ଇନ ଆଶା ରଖିଛ? ମତାମତ 50,000 ଭୋଟରେ ଜିତବା ବୋଲି ମତାମତ ଦଉଛନ୍ ଲୋକ୍। ଆଚ୍ଛା, ଆଚ୍ଛା। ହଁ। ହଁ। ଠିକ୍ ଅଛି। ତମେ ଆଗକେ ବୋଇଲେ ଆଉ କେତେଟା ପଞ୍ଚାୟତ ବାକି ରଖଲା ଆମର ବ୍ଲକରେ, ପାଇକମାଲ ବ୍ଲକରେ? ଏ ବ୍ଲକରେ ଏଇଟା ଟେମରି ପଞ୍ଚାୟତ ଖାଲି ଗୁଟେ ରହିଛେ ସିଆଡ଼କେ, ଏନା ସବୁ ସରିଛେ ସିଆଡ଼ଟା, ଇଆଡ଼ଟା ଅଛି ବାକି। ହଁ, ହଁ। କୁଦକୁଡ଼ା, ଏଇଟା ତମେ ମିଠାପାଲି। ଜାଗା ଜାଗା ଯାଉଛ ଯେ ଲୋକର ସାଙ୍ଗେ ସମ୍ପର୍କ ଯେନ୍ ରଖୁଛ, ସେନ ସଂଗଠନ କେନ୍ତା ଲାଗୁଛେ? ଭଲ୍ ଅଛେ? ଭଲ୍ ଲାଗୁଛେ ଆଜ୍ଞା। ହଁ। ଆଉ ମୋର୍ ୱାଇଫ ନାଇନ, ମୁଇଁ କାଇଁ ଡରମି ଆଜ୍ଞା? ଦେଶ ଲାଗି ଜୀବନ ଦେବାର୍ ଲାଗି ପ୍ରସ୍ତୁତ ଅଛେ ମୁଇଁ। ହଁ, ହଁ। କୁନା ପୁରୋହିତ ଫେର୍ ମାଝି ଆନଲା, ମୁଇଁ ତ ମାଝି ନି ଆନି। ହଁ, ହଁ। ଠିକ୍ ହେ, ସେ ନାଇଁ, ମାଝି ତ ଜରୁରୀ ଆଏ ଗୁଟେ ମନୁଷ୍ କେ ଜିଇବାର୍ ଲାଗି। ନାଇଁ, ନାଇଁ, ଆଜ୍ଞା। ତମେ ଯଦି ଫେର୍ MLA ହେଲେ ଫେର୍ ସାଙ୍ଗେ ସାଙ୍ଗେ ମାଝି ଆନି ପକାଲେ ନାଇଁ, କେନ୍ତା? ଆଜ୍ଞା, ମୋର୍ ଝିଅଟେ ପୁଅଟେ ଅଛନ୍, ମୁଇଁ କାଁ କରମି ଆନମି ଆଜ୍ଞା? କୁନା ପୁରୋହିତ ତ ଛୁଆ ପୁଅ ନି ନ ବୋଲି ସେ ଆନଲେ, ତମେ ଫେର୍ ଯଦି ଆନି ପକାଲେ କେନ୍ତା ହେବା? ନାଇଁ ଆନେ ଆଜ୍ଞା। ହଁ। CM ର ମୋର୍ ପ୍ରସ୍ତାବ ଅଛେ ଆଜ୍ଞା, ମୋର୍ ଉପରେ। CM ହେବାର୍ ଲାଗି? CM କରବାର୍ ଲାଗି ପ୍ରସ୍ତାବ କରିଛନ୍ ସେମାନେ। ଓହୋ, ଓହୋ। ସଂଗଠନ ବାଲା ସାଇକେଲ ଥି ଯାଉଛେ, ଚାଲି କରି ଯାଏସି ବୋଲୁଛନ୍। ହଁ, ହଁ। ତମେ କାଗଜ ପତ୍ର କିଛି ନି ବାଣ୍ଟିବାର, ଖାଲି ମୁହେଁ କହୁଛ ଲୋକକେ? ମୁହେଁ କହୁଛେ ଆଜ୍ଞା, ଆମରଟା ନି ଆସବ, ଡିକ୍ଲାରେସନ ନି ହେବା ଇଲେକ୍ସନ ଟା। ହଁ, ହଁ। ହଁ। ବେଲେ ତମେ କିଛି ଗୁଟେ କାଗଜ ପତ୍ର ବାଣ୍ଟିଥ ବୋଲେ ପାଞ୍ଚ ଲୋକ ଜାନି ପାରତେ। ନାଇଁ, ଇହାଦେ ନି ହେବା ଆଜ୍ଞା, ମତେ ଗିରଫ କରିଦେବା ସରକାର ଯଦି ବାଣ୍ଟି ଦେବି ଇହାଦେ ବେଲେ। ନାଇଁ, ସରକାର ନାଇଁ, ଦଲ ଉପର, ସଂଗଠନ ଉପରେ ତ ତମେ ପ୍ରଚାର କରି ପାରବ। ନାଇଁ, କର୍ମା ହେଟା ଆଜ୍ଞା। ଡିକ୍ଲାରେସନ ତ ନି ହେବା ଇଲେକ୍ସନ, କେନ୍ତା କରି ଏବେ କର୍ମା ହେଲେ? ମୌଖିକ ଚାଲୁଛେ। ହଁ, ହଁ। ବୋଇଲେ ତମେ ଆଗକେ ଦରକାର ପଡ଼ଲେ ଓଡ଼ିଶା ଥି ମୁଖ୍ୟମନ୍ତ୍ରୀ ହେବାର ହଁ, ଅଛେ ଆଜ୍ଞା, ହେବାର ଅଛେ। ହଁ। ତମର ନାଁ ଗାଁ ଟିକେ କହ। ମୋର୍ ନାଁ ଗଙ୍ଗାଧର ସାହା ଆଜ୍ଞା। ହଁ। ମୋର୍ ଗାଁ ହଉଛେ ଝାଙ୍କରପାଲି, ପୋଷ୍ଟ ଖଲିଆପାଲି, ଜିଲ୍ଲା ବରଗଡ଼। ହଁ। ସମାଜସେବୀ ଆଉ ସଂଗ୍ରାମୀ ହେ ମୁଇଁ। ହଁ, ହଁ। ଆପ୍ ର ଜଣେ ସଦସ୍ୟ। ସଦସ୍ୟ ହେ ଆଉ ଜିଲ୍ଲାର କୋଅର୍ଡିନେଟର ଅଛେ, ସଂଯୋଜକ ଅଛେ। ହଁ, ହଁ। ବରଗଡ଼ ଜିଲ୍ଲାର ସଂଯୋଜକ ରଖିଛନ୍ ମତେ। ଠିକ୍ ଅଛି। ହଁ। ଠିକ୍ ଅଛେ। ହଁ। ଏତ୍କି ଥି ରଖମା। ହଁ। ହଏ, ତମର ଆପଣ ଟିକେ ମୋର୍ ସାଙ୍ଗେ ସହଯୋଗ କରବେ। ସିଓର କର୍ମା। ଆଉ ଭୁଲ, ଆଉ ସେ ମନ୍ଦିର କଥା କହିଲେ ମତେ, ଭୋଜପୁରଗଡ଼ର। ହଁ, ହଁ। ଏଇଟା କେନ୍ତା କରବୁ ବୋଇଲେ ମତେ। ହଁ, ହଁ। ଯେ ମୁଇଁ ବୋଇଲି, କର୍ମା ଆଜ୍ଞା, ତମେ ଯଦି 20 ଖଣ୍ଡ ଗାଁ ଲୋକ୍ ସହଯୋଗ କରବ ବୋଇଲେ ମୁଇଁ କାଏଁ ନି କର୍ମି ବୋଇଲି। 5 ଲକ୍ଷ ଟଙ୍କା ଦିଆହେବା ଏଥି। ଆଉ ମୁଇଁ ପ୍ରେସିଡେଣ୍ଟ ହେମି, ମୁଇଁ ନି ଖସରେ ବୋଇଲି। ଆଉ ଉପରେ ବନାମା, ସୁରକ୍ଷା କର୍ମା ବୋଇଲି। ସେମାନେ ବି ପ୍ରସ୍ତାବ ଦେଇଛନ୍ ମାଝିପାଲିରୁ ସିଆଡ଼କେ ବୁଢ଼ା ସମାଜ ଆଧାର କରି, ଖଲାବାହାର ସିଆଡ଼କେ ଅମରାଖୋଲ, ବତିପଦର ସବୁ ଦେଇଛନ୍। ତମେ ଯେନ୍ ପୂଜାରୀପାଲି ଡ୍ୟାମ୍ ହେବା, ହଁ। ହେ ଡ୍ୟାମ୍ ର ପାଏନ୍, ଯଦି ଡ୍ୟାମ୍ ବନ୍ଧା ଯିବା, ତମେ ପାଏନ୍ ପାଏବ କି ପାଏନ୍ ବାନ୍ଧଲେ ତମେ ବୁଡ଼ବ? କେନ୍ ପଞ୍ଚାୟତ ଅଛି? ଆମରଟା ନି ବୁଡ଼େ ଆଜ୍ଞା, ଆମରଟା ଖଲିଆପାଲି। ତମେ ଖଲିଆପାଲି ପଞ୍ଚାୟତ। ହଁ। ପାଏନ୍ ଇଆଡ଼େ ବାନ୍ଧଲେ ସିଆଡ଼େ ପାଏବ କେନ୍ଜି? ହଁ, ପାଏମୁ ଯେ ସେଥି ତ ନି ଚଲବା ଆଜ୍ଞା। ଯଦି, ନାଇଁ, ନାଇଁ, ମୋର୍ କହେବାର୍ ମାନେ ଯେ ତମେ ତ MLA ଥି ଉଠବାର୍ ଅଛି। ବୋଇଲେ ଇଆଡ଼େ ପାଏନ୍ ଡ୍ୟାମ୍ ବାନ୍ଧଲେ ଯଦି ପାଏନ୍ କେ ସପୋର୍ଟ କରୁଛ, ହଁ। କି ସିଆଡ଼େ ପାଏନ୍ ପୂଜାରୀପାଲି ଡ୍ୟାମ୍ ହେଲେ କି ବନ୍ଦ କଲେ ସପୋର୍ଟ କରୁଛ କି ହେଲେ ସପୋର୍ଟ କରୁଛ? ସେଟା ତ ଇହାଦେ କହି ନି ହେବାର୍ ଆଜ୍ଞା, ସେ ବି ତ ମୋର୍ ଲୋକ୍ ହେ। ହଏ। ହେଁ, ସେମାନଙ୍କୁ ହେଲେ କେନ୍ତା ବୁଡ଼ାମି, ତାଙ୍କର ଗୋଟେ ପ୍ରତିକ୍ରିୟା। ନାଇଁ, ନାଇଁ, ଆମର୍ ଇନର୍ ଯେ MLA ଅଛନ୍, ସେ ଦୁଇ ଆଡ଼କେ ପାତ୍ ଦେଇଛନ୍। ହଁ। ବୋଇଲେ ହେବାର୍ଟା କେ ବି ସପୋର୍ଟ କରୁଛନ୍, ନି ହେବାର୍ଟା କେ ବି ସପୋର୍ଟ କରୁଛନ୍। ତମେ କେନ୍ଥି ଯିବ? ମତେ ଏମାନେ ବହୁତ ସପୋର୍ଟିଂ କରଛନ୍, ଏମାନେ ପୂଜାରୀପାଲି ବାଲେ। ହଁ, ହଁ। ତମେ ବନ୍ଦକେ, ମାନେ ଡ୍ୟାମ୍ ବନ୍ଦ ହେଲେ ଭଲ୍ ହେତା ବୋଲଛ? ନାଇଁ, ଯେନ୍ତା ନି ବୁଡ଼େ ସେ ହିସାବେ ଡ୍ୟାମ୍ କରୁ ବୋଲଛେ। ହଁ, ହଁ, ଠିକ୍ ଅଛି। ଗାଁ ଯେନ୍ତା ନି ବୁଡ଼ବା। ହଁ, କ୍ଷତି କାହାର ନି ହଉ। କାହାର କ୍ଷତି ନି ହଉ, ହେ ହିସାବେ ମୁଁ କହୁଛେ ମୁଇଁ। ତାକୁ କାଏଁ ବୁଡ଼ାମି ମୁଇଁ? ହଁ, ହଁ। ଆଉ ସେମାନଙ୍କୁ ଯେ ଆମେ ବୋଇଲେ ହେଟା ଭଲ୍ କଥା ହେ କେଁ? ହଁ, ତମେ ତମର ସାଇକେଲକେ ଧର, ହେତି ଫଟୋ ଗୁଟେ ଉଠାମା। ହଏ।